ନମସ୍କାର ଆଜ୍ଞା, ମୁଇଁ ଦୀପକ ପ୍ରସାଦ ସାହୁ ଆଜ୍ଞା, ଡିଷ୍ଟ୍ରିକ୍ଟ ବରଗଡ଼, ଘର ଜମୁଡା ଆଜ୍ଞା। ଆଜ୍ଞା, ଇ ଭିଡିଓଟା ବନାବାର କାରଣ ଆଜ୍ଞା, ଦେଖିପାରୁଥିବେ ଗୁଟେ ମୋର୍ JCBଟେ ମୁଇଁ ଘିନିଥିଲି 2018ରେ ଆଜ୍ଞା। 2018 ରେଜିଷ୍ଟ୍ରେସନ ଡେଟ୍ ହେଲା 2018, 7 ତାରିଖ 9 ମାସ ଆଜ୍ଞା। ଇ ଗାଡ଼ିକେ ମୁଇଁ ଚଲଉଥିଲି ଆଜ୍ଞା, ଆଉ ଚଲାଲା ପରେ ଆମର୍ କୁସୁମପୁରୀନୁ ନେଇକରି ରଖିଥିଲି ଆଜ୍ଞା ରାତିରେ, ମାନେ ଆମର୍ 20 ତାରିଖ 4 ମାସ 2019 ବଲେ ଆଜ୍ଞା, ରାତି କିଏ ଅଜଣା ବ୍ୟକ୍ତି ଜଲେଇଦେଲେ ଆଜ୍ଞା। ଜଲାଲା ପରେ ମୁଇଁ ତ ରାତି ଘରକେ ପଲେଇ ଆସିଥିଲି। ବଲେ ସେତେବେଲେ ସେନୁର୍ ଲୋକମାନେ, ଯେନ୍ ଗାଁ ଲୋକ୍ ଥିଲେ, ସେମାନେ ଆମର୍ ଫାୟାର ଷ୍ଟେସନକେ ଫୋନ୍ କଲେ। ଫାୟାର ଷ୍ଟେସନ ବାଲେ ଆସଲେ, ଗାଡ଼ିକେ ଲିଭାଲେ। ତାପରେ ମତେ ଫୋନ୍ କଲେ, ଫୋନ୍ ମାଧ୍ୟମରେ ମତେ ଜଣାଲେ କି ନାଇଁ ଆଜ୍ଞା, ଆପଣଙ୍କର ଗାଡ଼ି ଜଲି ଯାଉଛେ ବୋଲିକରି। ତ ମୁଇଁ ଯେତେବେଲେ ଗଲି, ଗାଡ଼ି ଜଲି ସାରିଥିଲାନ ଅଲରେଡ଼ି। ତ ତାପରେ ଦେଖଲି କିଛି ନାଇଁ ଥାଇ। ବଲେ ମୁଇଁ ସିଧା ଗଲି ବରପାଲି ପୁଲିସ୍ ଷ୍ଟେସନ, ସେନୁ FIRଟେ ଦେଲି। ବଲେ ସେ ତାକୁ କହିଲି କି ମତେ FIRର କପି ଦରକାର ଆଜ୍ଞା କହିଲେ। ବଲେ ସେମାନେ କହିଲେ କି ନାଇଁ ବାବୁ, ଯଧର ବି ଫାୟାର ବାଲେ ଯାଇଛନ୍ ବଲେ ତ FIRଟା ନାଇଁ ଲାଗେ କହିଲେ। ବଲେ ଠିକ୍ ଅଛି ଆଜ୍ଞା କହିଲି। ତାପରେ ଆମର୍ ଫାୟାର ବାଲେକର୍ ନିକେ ଗଲି, ତ ଫାୟାର ବାଲେ ମତେ ଆଜ୍ଞା ରିପୋର୍ଟ ଦେମୁ କହିଲେ। ଆର୍ ସେତେବେଲେ ଥିଲା ଆଜ୍ଞା, ଫନି ଆସିଥିଲା, ଫନି ଟାଇମ୍ ଥିଲା। ବଲେ ସେମାନେ କାଣା କଲେ କି ତାମାନେ, ମାସେ 15 ଦିନ ଲେଟ୍ କଲେ କି ଫନି ଅଛେ, ଆଉ ଇହାଦେ ଆମେ ରିପୋର୍ଟ ଦେଇ ନାଇଁ ପାରୁଁ, ଆର୍ ଆପଣଙ୍କର ରିପୋର୍ଟଟା ଆମେ ଦେମୁ ବୋଲିକରି କହିଲେ। ଆର୍ ରିପୋର୍ଟ ବି ଦେଲେ ଆଜ୍ଞା, ଫାୟାର ଷ୍ଟେସନର ରିପୋର୍ଟ ବି ଦେଲେ। ଇଟା ଆମର୍ ସମ୍ବଲପୁର ଫାୟାର ଷ୍ଟେସନ ରିପୋର୍ଟ ଦେଇଛନ୍ ଆଜ୍ଞା। ଆର୍ ଇଟା ଆମର୍ ବରପାଲିରେ ଯେନ୍ ଅଛନ୍, ବରପାଲିର ବି ରିପୋର୍ଟ ଅଛେ, ବରପାଲି ଫାୟାର ଷ୍ଟେସନର ବି ରିପୋର୍ଟ ଅଛେ। ତାରପରେ ଆଜ୍ଞା, ମୁଇଁ ଆମର୍ ଯେନ୍ ରିଲାଏନ୍ସ ଜେନେରାଲ ଅଛେ ଆଜ୍ଞା, ଆମର୍ ଇନ୍ସୁରାନ୍ସ କମ୍ପାନୀ, ମୋର୍ JCBର ଯେ ଇନ୍ସୁରାନ୍ସ କରିଥିଲେ, ସେ କମ୍ପାନୀକେ ମୁଇଁ ଇନଫର୍ମ କଲି ଆଜ୍ଞା, କି ଆଜ୍ଞା, ମୋର୍ ମେସିନ୍ଟା ଜଲି ଯାଇଛେ ଆର୍ ମତେ ତାମାନେ ଇନ୍ସୁରାନ୍ସ କ୍ଲେମ୍ କରବାର୍ ଅଛି କହିଲି। ବଲେ ସେ କହିଲେ, ଠିକ୍ ଅଛେ, ଗୁଟେ ତାମାନେ ଆମେ S.K. Das, S.K. Das ବୋଲିକରି ଜଣକର୍ ନମ୍ବର ଦଉଛୁଁ, ଆର୍ ତାକର୍ ସାଙ୍ଗେ ଆପଣ ଯୋଗାଯୋଗ କରୁନ୍ କହିଲେ। ବଲେ S.K. Das ଆଜ୍ଞା ମତେ ଇ ରିପୋର୍ଟଟା ପଠେଇଥିଲେ କି ମତେ ଆପଣଙ୍କର୍ RC book, ଆପଣଙ୍କର୍ ଯେନ୍ ଅଛେ ଗାଡ଼ିର ଡକୁମେଣ୍ଟ, FIR copy, insurance ଯେତ୍କି ବି ଅଛେ ସବୁ ଆମକୁ ରିପୋର୍ଟଟା ସବମିଟ୍ କରବେ ବୋଲିକରି କହିଲେ ଆଜ୍ଞା। ବଲେ ମୁଇଁ ଇ କପିକେ ନେଇକରି JCB office ଗଲି ଆଜ୍ଞା। JCB ଅଫିସ୍କେ ଫୋନ୍ କଲି ଯେତେବେଲେ ଆଜ୍ଞା, JCB office ବାଲେ କହିଲେ କି ଠିକ୍ ଅଛେ, ଗାଡ଼ି ତ ଜଲି ଯାଇଛେ, ବଲେ ଆମେ ପିଲା ପଠଉଛୁଁ କହିଲେ ଆଜ୍ଞା। JCB ଅଫିସ୍ର ତାମାନେ ଆମର୍ JCB ଅଫିସ୍ର ଷ୍ଟାଫ୍ ଗଲେ ଆଜ୍ଞା, ଆର୍ ସେମାନେ ଲେଖିକରି ବି ମତେ ଦେଲେ ଆଜ୍ଞା କି ନାଇଁ, ଗାଡ଼ି ପୁରା 100% ଜଲି ଯାଇଛେ ଆର୍ କିଛି ନାଇଁ ଚଲେ ବୋଲିକରି। ତାରପରେ ଇ ଯେନ୍ S.K. ଦାସକେ ଫୋନ୍ କଲି ଆଜ୍ଞା, ସେ କହିଲେ କି ନାଇଁ, ଆମର୍ ସର୍ଭିୟର ଯିବେ, ସର୍ଭିୟର ଗଲା ପରେ ତାମାନେ ଆମେ କିଛି ଗୁଟେ କରିପାରମୁ କହିଲେ। ସାଙ୍ଗେ ସାଙ୍ଗେ ମୁଇଁ ସର୍ଭିୟରକେ ଫୋନ୍ କଲି ଆଜ୍ଞା, R.N. Tripathi ବୋଲିକରି ଯେ ସମ୍ବଲପୁରରେ ଅଛନ୍, ତାକୁ ମୁଇଁ ଫୋନ୍ କଲି। ବଲେ ଫୋନ୍ ମାଧ୍ୟମରେ ଜଣାଲି ବଲେ ଠିକ୍ ଅଛେ, ମୁଇଁ ଆଉଛେଁ ଆର୍ ଫଟୋ ଫୁଟା ଘିଚି କରି ନେମୁ କହିଲେ। ଆସଲେ ଆଜ୍ଞା, ଫଟୋ ଘିଚି କରି ନେଲେ ବି। ତାପରେ 2-4 ଦିନ ଗଲା ଆଜ୍ଞା, ମୁଇଁ ଆଜ୍ଞା କେନ୍ତା ହେବା, ଇ ରିପୋର୍ଟଟା ପଠାଲେ କେଁ ଉପରକେ ବୋଲିକରି କହିଲି। ବଲେ ସେ କହିଲେ କି ହଁ, ଟିକେ ପ୍ରୋବ୍ଲେମ୍ ଅଛେ କହିଲେ। କାଁ ପ୍ରୋବ୍ଲେମ୍ ଅଛେ ଆଜ୍ଞା କହିଲି ବଲେ ଭିତରର୍ ଯେନ୍ ସାମାନ ମାନେ ଜଲି ଯାଇଛେ, ସେ ସାମାନ ତ ମୁଇଁ ନାଇଁ ଦେଖି ପାରଲି, ବଲେ ସେତିନର୍ ବି ଫଟୋ ଉଠାବା କହିଲେ। ବଲେ ଠିକ୍ ଅଛେ ଆଜ୍ଞା, ଆପଣ ଆସୁନ୍, ମୁଇଁ ଗ୍ୟାରେଜ୍କେ ନଉଛେଁ, ଆର୍ ଗ୍ୟାରେଜ୍ରେ ତାମାନେ ମେସିନ୍କେ ଖୁଲାମି ଆର୍ ତାପରେ ରିପୋର୍ଟ ଦେବେ କହିଲେ। ଠିକ୍ ଅଛେ କହିଲେ। ତାପରେ ମାସେ ଗଲା ଆଜ୍ଞା, ଆସଲେ ଫେର୍ ଆଜ୍ଞା, ଆର୍ ଇ ଟୋଟାଲ୍ ସବୁ ସାମାନକେ ଖୁଲିଦେଲେ ଆଜ୍ଞା। ଆମର୍ ସବୁ ସାମାନକେ ଖୁଲିଲା ପରେ ଆମର୍ ଇଞ୍ଜିନିୟରଟେ ଥିଲେ JCB officer, ତାକର୍ ନାଁ ତ ମୁଇଁ ନାଇଁ ଜାନି, ଆଉ ତାପରେ R.N. Tripathi ଆଜ୍ଞା ଆସଲେ। ବଲେ ଆଜ୍ଞା, ଖୁଲିକରି ଯେତେବେଲେ ଆମେ ରଖିଦେଲୁ, ଇ ସବୁକେ ଫଟୋ ଘିଚଲେ ଆଉ ନେଲେ। ତାରପରେ କହିଲେ କି ହଁ, ଠିକ୍ ଅଛେ, ଦେଖୁଛେଁ କହିଲେ, ଆଉ ଆର୍ ଫୋନ୍ ଫୋନା ନାଇଁ କଲେ ଆଜ୍ଞା, 3-4 ମାସ୍ ତକ୍ ଫୋନ୍ ନାଇଁ କଲେ। ବଲେ 3-4 ମାସ୍ ତକ୍ ଯେତେବେଲେ ପଡ଼ି ରହେଲା ଆଜ୍ଞା, ଯେନ୍ ମେସିନ୍, ଯେନ୍ ପାର୍ଟସ୍ ମାନେ ଚଲୁଥିଲା, ସେ ପାର୍ଟସ୍ ବି ଚୁରି ହେଇଗଲା ଆଜ୍ଞା। ଆର୍ ଆପଣ ହାଲତ ଦେଖି ପାରୁଥିବେ ଗାଡ଼ିର କାଣା ଅଛେ। ତାପରେ ମୋର୍ କହେବାର୍ ମାନେ ଇଟା ଆଜ୍ଞା, ମୁଇଁ ହେ ସବୁ ସବମିଟ୍ କଲା ପରେ ସେ କହିଲେ କି, R.N. Tripathi ଆଜ୍ଞା କହିଲେ କି ନାଇଁ, ମତେ JCB କମ୍ପାନୀର କୋଟେସନ୍ ଦରକାର ବୋଇଲେ। ଯେନ୍ଟା ଆଜ୍ଞା, ଫେର୍ ମୁଇଁ ଗଲି JCB କମ୍ପାନୀକେ, ଆର୍ 5 ମାସ୍ ତକ୍ ଦୌଡ଼ିଛେଁ ଆଜ୍ଞା, ଆର୍ ପାଞ୍ଚଟା କୋଟେସନ୍ ଆନିଛେଁ। ଇଟା ତାମାନେ ଗାଡ଼ିର ପାର୍ଟସର ନମ୍ବର, ସିରିଆଲ ନମ୍ବର, ସବୁ ଇଟା ଆନିଛେଁ ଆଜ୍ଞା, ଅର୍ ପାଞ୍ଚ ଥର ଦୌଡ଼ିଛେଁ ଆଜ୍ଞା। ଯେତେବେଲେ ଦେଇ ସାରିଲି ତାହାକେ ପାଞ୍ଚଟା, ସେ ଫେର୍ କହିଲେ କି ନାଇଁ, ଗୁଟେ JCB କମ୍ପାନୀର ଗୁଟେ ଇନଭଏସ୍ଟେ ଦଉନ୍, ଆଉ ଇନଭଏସ୍ଟେ ଦଉନ୍, ଅର୍ ତାର୍ ସାଙ୍ଗେ JCB company ଲିଖିକରି ଦଉ କି ତାମାନେ, ଆମେ ଗ୍ୟାରେଣ୍ଟିରେ ଦେଇ ନାଇଁ ପାରୁଁ ବୋଲିକରି। ବଏଲେ ମୁଇଁ ଗଲି ଆଜ୍ଞା JCB କମ୍ପାନୀକେ ଫେର୍ ଦୌଡ଼ିଲି, ଅର୍ ଫେର୍ ଇଟା ତାମାନେ ଆଜ୍ଞା ଲିଖେଇ କରି ଆନଲି କି ଆମେ ଗ୍ୟାରେଣ୍ଟିରେ ନାଇଁ ଦେଇ ପାରୁଁ ବୋଲିକରି କହୁନ୍ ଯେ ଇନ୍ସୁରାନ୍ସ କ୍ଲେମ୍ ହେଇପାରବା କହିକରି। ତାପରେ ଆଜ୍ଞା ଇ ସବୁ ଡକୁମେଣ୍ଟ ଯେତେବେଲେ ଜମା କରି ସାରିଲି, ତାର୍ ପରେ ମତେ କଟକ ଡାକଲେ ଆଜ୍ଞା, ମୁଇଁ କଟକ ଗଲି। କଟକନୁ ବି କହିଲେ, ହିସାବ ପାତି କଲେ ଆଜ୍ଞା, ତାକର୍ ସବୁ ହିସାବ କଲେ ଆଉ 13 ଲାଖ ଟଙ୍କା ସେଟଲ୍ କଲେ ଆଜ୍ଞା। 13 ଲାଖ ଟଙ୍କା ଆମେ ଯେତେବେଲେ ବନଉଛୁଁ ବଏଲେ ମୁଇଁ କହିଲି, ଯଧର ବି 25 ଲାଖର ଗାଡ଼ି 13 ଲାଖ ଦେବେ ବଏଲେ କାଣା ହେଇପାରବା ସେ ଭିତରେ? ବଏଲେ ମତେ କହିଲି ମୁଇଁ କି ମତେ ନୂଆ ମେସିନ୍ ଦଉନ୍, ଜୁନାଟା ଆପଣ ନେଇଯାଉନ୍ କହିଲି। ବଏଲେ ସେନୁ ତାପରେ ଠିକ୍ ଅଛେ କହିଲେ, କିଛି ଗୁଟେ କର୍ମୁ କହିଲେ। ଅର୍ ତାପରେ ହିସାବ ପାତି କରି କରି 13 ଲାଖ, 12,96,000 ଟଙ୍କା ଆଜ୍ଞା ଇଏ କଲେ। ତାର୍ ପରେ ଆଜ୍ଞା ସେନୁ କହିଲେ, ଯଧର ବି ତମର୍ ଇଏଟା FIRଟା ନେନ ବଏଲେ ନାଇଁ ହେଇପାରେ, ଅର୍ FIR ଯ ଆନବ ଯ କହିଲେ। ବଏଲେ ମୁଇଁ ଫେର୍ ପଲେଇ ଆଇଲି ଆଜ୍ଞା କଟକରୁ ବରପାଲିକେ। ବରପାଲିରେ ଫେର୍ ଥରେ ଚେଷ୍ଟା କଲି କି ତାମାନେ ଆଜ୍ଞା ମତେ FIR କପିଟା ଦଉନ୍ ବୋଲିକରି। ବଏଲେ ସେ ଆଜ୍ଞା ଫେର୍ FIR ଦେଲେ ଆଜ୍ଞା, FIR କପିଟା ମତେ ବି ଦେଲେ। ତ ସେତ୍କି ବାବଜୁଦ ତାମାନେ ମୋର୍ ନିକେ FIR କପିଟା ବରପାଲି ଷ୍ଟେସନ୍ରୁ ବି ଆନଲି ଆଜ୍ଞା। ତାର୍ ପରେ ବି ଆଜ୍ଞା ଇ ଯେନ୍ ଆମର୍ ଓଭରଡ୍ୟୁଟା ଆଉଥିଲା, ଓଭରଡ୍ୟୁଟା ଯେନ୍ ଆଉଥିଲା, ମୁଇଁ ରିକ୍ୱେଷ୍ଟ କଲି କି ଶ୍ରୀ ଫାଇନାନ୍ସକେ କି ଆଜ୍ଞା ମୋର୍ ତ ଇହାଦେ ଗାଡ଼ି ଜଲି ଯାଇଛେ, ଅର୍ ଗାଡ଼ି ତ ନେ ଚଲବାର୍, ମୁଇଁ କେନୁ ଇହାଦେ ଓଭରଡ୍ୟୁ ଦେଇପାରମି ବୋଲିକରି। ବଏଲେ ସେ ଫୋନ୍ ମାଧ୍ୟମରେ ସେ ଆମର୍ ଗୁଟେ ସାର୍ ଥିଲେ, ତାକର୍ ନାଁ ତ ଜଣା ନାଇଁନ, ବଏଲେ ସେ ତାକୁ ସେ କହେଲି ମୁଇଁ କି ଆଜ୍ଞା ଗାଡ଼ି ଜଲି ଯାଇଛେ, କେନ୍ତା କରମି ବୋଲି। ବଏଲେ ତମେ ଲିଖିତ୍ ହିସାବେ ଗୁଟେ ଦିଅ, ତାପରେ ଦେଖମା କହେଲେ। ତାହାକୁ ଲିଖିତ୍ ହିସାବେ ଆମେ ସମ୍ବଲପୁର ବାଲେକୁ ଗୁଟେ ଦେଲୁଁ ଆଜ୍ଞା, ଆଉ ଗୁଟେ ତାମାନେ କୋଲକାତା ଯେନ୍ ଅଛେ, କୋଲକାତାର ସେ ତାକୁ ବି ଦେଲୁଁ। ବଏଲେ ତାର୍ ପରେ ଆଜ୍ଞା ଓଭରଡ୍ୟୁ ହେବାର୍ ମୋର୍ ବନ୍ଦ ନାଇଁ ହେଲା ଆଜ୍ଞା, ଓଭରଡ୍ୟୁ ତ ସଦାବେଲେ ଆଉଛେ। ବଏଲେ ମୁଇଁ ଫେର୍ କହେଲି, ଇଟା ଫେର୍ 4 ଦିନ୍ ହେଇଛେ ଆଜ୍ଞା, ତାମାନେ ଏତ୍କିଟେ ଓଭରଡ୍ୟୁ ହେଲାନ। ଯଧର ବି ଇ କମ୍ପାନୀ ମାନେ ଆଜ୍ଞା ଆମର୍ କଥାକେ ନାଇଁ ବୁଝବେ। ମତେ ପହେଲା ଲୋନ୍ ମାନେ ଯେନ୍ ଆମେ ଇନ୍ସୁରାନ୍ସଟା କରେଇଛୁଁ, ସେଟା କ୍ଲେମ୍ କରୁନ୍ ଆଜ୍ଞା, ତାର୍ ପରେ ମୁଇଁ ଯେତ୍କି ଓଭରଡ୍ୟୁ ହଉଛେ ସବୁ ଦେବାର୍ ଲାଗି ରେଡ଼ି ଅଛେ ଆଜ୍ଞା। ଲେକିନ୍ ଇହାଦେ ବି ତାମାନେ ଉକିଲ୍ନୁ ତାମାନେ ଆମେ ରିପୋର୍ଟ କଲା ପରେ ବି ଫେର୍ ବି ଓଭରଡ୍ୟୁ ହଉଛେ ଆଜ୍ଞା। ବଏଲେ ଇତାର୍ ପ୍ରତି ଟିକେ ଧ୍ୟାନ୍ ଦେବେ ଆଜ୍ଞା। ଇ ରିଲାଏନ୍ସ ଜେନେରାଲ୍ ଯେନ୍ ଅଛେ, ଇ କମ୍ପାନୀଟା ସଦାବେଲେ ମତେ ଠକୁଛେ ଆଜ୍ଞା। ଆଜକେ ତାମାନେ 2018ରୁ ଆଜକେ ତାମାନେ 2021 ହେଲାନ ଆଜ୍ଞା, ଏତ୍କି ଦିନ୍ ତକ୍ ମୋର୍ ଗାଡ଼ିର ସେଟଲମେଣ୍ଟ ନୁହେଁ କରନ୍ ତେଲ୍ ଆଜ୍ଞା। ଅର୍ ତାର୍ ପରେ ଇହାଦେ ଯେନ୍ କୋଭିଡ୍ ସମୟ ଚାଲିଛେ ଆଜ୍ଞା, ଘରୁ ତ ବାହାରି ନାଇଁ ହେବାର୍, କୋର୍ଟ କଚେରୀ ସବୁ ବନ୍ଦ ଅଛେ। ତାର୍ ବାବଜୁଦ୍ ଆଜ୍ଞା ଇହାଦେ ମୋର୍ ନିକେ ଓଭରଡ୍ୟୁ ହଉଛେ। ମୁଇଁ ଯେହେତୁ ତାମାନେ ରିକ୍ୱେଷ୍ଟ କଲିନ ଅର୍ କୋର୍ଟରେ ଆପ୍ଲାଏ କଲିନ, ଓଭରଡ୍ୟୁ ନାଇଁ ଆସବାର୍ କଥା, ଫେର୍ ବି ଆଜ୍ଞା ମତେ ଇ ମାନେ ଓଭରଡ୍ୟୁ ମାନେ ପଠଉଛନ୍ ଅର୍ ମତେ ହଇରାଣ କରୁଛନ୍ ଆଜ୍ଞା। ଇ କମ୍ପାନୀ ବାବଦରେ ଟିକେ କିଛି ଗୁଟେ କରତେ ବଏଲେ ଭଲ୍ ହେତା ଆଜ୍ଞା। ଅର୍ ମୁଇଁ ରିକ୍ୱେଷ୍ଟ କରମି କି ରିଲାଏନ୍ସ ଜେନେରାଲ୍ ଜଲ୍ଦି ସେ ଜଲ୍ଦି ସେଟଲ୍ କଲେ ମୁଇଁ ଶ୍ରୀ ଫାଇନାନ୍ସକେ ବି ଯେତ୍କି ପଇସା ଅଛେ ସବୁ ଦେଇଦେମି ଆଜ୍ଞା।